ତ hello guys, welcome to my new vlog. ତ ଇଟା ଆମେ ଆଇଛୁଁ ଘଣ୍ଟେଶ୍ୱରୀ। ତ ଇଟା ଆମର ଗାଡ଼ି ପାର୍କିଂ କରୁଛନ୍, ପିଲା ଏରା ରଖିଛନ୍। ଆଉ ଦେଖିପାରୁଥିବ, ଇଟା ଆମର ଗାଡ଼ି ଫାଡ଼ି ରଖିନା ଏନେ ପିଲା ଏରା। ଆଉ ଏଖେନ୍ ଯିମା ଚଲ ଘଣ୍ଟେଶ୍ୱରୀ ମନ୍ଦିର ପାଖକେ। ତ ଗାଇସ୍, ଦେଖିପାରୁଥିବ, ମନ୍ଦିର ଢୁକବାର ବେଲେ କେନ୍ତା ଦୁକାନ କେରା ଅଛି। ଖେଲନା ଦୁକାନ, ନଡ଼ିଆ ଦୁକାନ ସବୁ ଅଛି। ଆମେ ଆଉ ଅଂଶୁ ଇଟା ଆଗଲି ଆଗଲି ଯାଉଛୁଁ। ଆଉ ଅଂଶୁ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଆଉ ଆପଟେ ଆମର ପଥ୍ ଦିଆଉଛେ, ଦେଖିପାରୁଥିବ। ଆଦି। ଆଉ ଇଟା ଘଣ୍ଟେଶ୍ୱରୀ ଟେମ୍ପଲ୍, ବହୁତ ବଢ଼ିଆ ଲାଗ୍ସି। ଏନେ ଫଟୋ ଘିଚେ ଯାଇ ଦେଖୁଥିବ, କେନ୍ତା ସଜେଇଛନ୍ ଫଟୋ ଫୁଟା ଘିଚେ ଘିଚେ। ଏନେ ଘିଚେ ଦିଅ। ଗାଇସ୍, ଦେଖିପାରୁଥିବ କେତେ ଭିଡ଼ ଅଛନ୍। ଆଉ ଏଖେନ୍ ଇଟା ମନ୍ଦିର ସେ ଫାଲ୍ ଯିମା ଚାଲ। ଏଖେନ୍ ତ ଏନେ ସିଢ଼ି ଇଟା ଏଣ୍ଟ୍ରି ହେବା, ସିଢ଼ି ଉପରେ ଯାଇ ଲାଗ୍ବା। ପାରୁଥିବ, ଏଟା ମନ୍ଦିର ଯାଉଛୁଁ। ଇ ଫାଲେ ପାଏନ୍ ଅଛେ, ଆଉ ବହୁତ ଡର ଲାଗୁଛେ, ୟାର ଗାଢ଼ା ଅଛେ। ଆମକେ ପଦି ଘୁଚେ ଆଉ ଇଟା ତ ଇଟା ଉଲ୍ଟା ବାଟେ ଲୋକ୍ ରେ ପଲେଇ ଆଉଛେ। ପାରୁଥିବ। ଆରେ ୟାର। କେନ୍ତା ଡରୁଛେ। ଭିଡିଓ କରୁଛୁ କେ? ନି ଡରେ ରେ। ଇଟା ଆମର ପାର୍ଟନର ରାହ ତ ଭେଟ ହେଇଛି, କାଜି ଆଇଛୁ ସମ୍ବଲପୁର। ପାର୍ଟି, କେନ୍ତା ଅଛ? ବଡ଼ଗାଁନୁ। ଏଖେନ୍ ଖର୍ଚା ଖର୍ଚି କରମା ପରେ। ଏଖେନ୍ କାଣା ଚିହ୍ନବ, ଏକଲା ଏକଲା ଯେନ୍ ଖାଉଛ ଯେ ନି? ଏଖେନ୍ ହୋଇ ଗୋ ଚିହ୍ନବ କେଁ? ଇ ବାମ୍ବୁ ଦେଖି ପାରୁଥିବ, ଏଇଟା ପାଏନ୍ କେନ୍ତା ଆଉଛେ, ଡ୍ୟାମର ପାଏନ୍, ହୀରାକୁଦ ଡ୍ୟାମର ପାଏନ୍। ଆଉ ଏନେ କେତେ କେଚରା ଅଛି, ସବୁ ଏନେ ଗିନ୍ଦରୁଥିସି ଭାଉଁର ଭାଉଁର। ଆଉ ଏଖେନ୍ ଇଟା ମାନେ ପାହାଡ଼ଟା ଦେଖି ପାରୁଥିବ। ଏଟା ଆମର ବବଲୁ ବାବୁ ଡେଗବି ବୋଲଛନ୍ ଗାଧି କାଞ୍ଜି। ଏ ଫାଲ୍ ଟିକେ ବୁଲି କାଞ୍ଜି ଆଇଛୁଁ, ଫିର୍ ସେ ଫାଲ୍କେ ଗଲେ, ହାତେ ବାଟେ ଯିମୁ ଫିର୍ ସେ ଫାଲ୍କେ। ଫିର୍ ମନ୍ଦିର୍ ନେ ଦର୍ଶନ କରମୁ ମନ୍ଦିର୍। ସେଟା ଆମର ପୂଜା ପୂଜି ସରିଗଲା। ଆଉ ଏଇଟା ସବୁ ପିନ୍ଧୁଛନ୍, ଦେଖି ପାରୁଥିବ। ଏଇଟା ଏଖେନ୍ ଆମେ ବାହାରି ଯିମୁ ଉମାଧୁମା ମନ୍ଦିର୍। ତ ଚାଲ ଯିମା ସେନକି ଆଉ ଦେଖମା ଉମାଧୁମା ମନ୍ଦିର୍। ତ ଗାଇସ୍, ଦେଖି ପାରୁଥିବ ଆମର ଉତ୍ପାତ ଦଲ କେନ୍ତା ଉତ୍ପାତ ହଉଛନ୍। ଏନେ ଫଟୋ ଟିକେ ଦେଖି ପାରୁଥିବ କେନ୍ତା ଅଛି। ସୋ ଗାଇସ୍, ଇଟା ଉମାଧୁମା ପହଞ୍ଚି ଗଲୁ। ଆଉ ବାଲ୍ ଟିକେ କେନ୍ତା ହେଇଛେ, ମୋର୍ ବାଲ୍ କେନ୍ତା ହେଇଛେ। ଏଟା ଗାଡ଼ି ଗୁଡ଼ା ରଖନୁ ଷ୍ଟାଣ୍ଡ ନେ, ଆଉ ଯାଉଛୁ। ଆଉ ଆଜକେ ପୁରା ବହୁତ ଭିଡ଼ ହେଇଛନ୍। ଆଉ ଅଲଗା ଦିନ ଆଇଲେ ବହୁତ ଖାଲି, କାହିଁ ଆଜ୍ ଶିବରାତ୍ରି ହେନା ବୋଇଲେ ହେଥିଲାଗି ପୁରା ଭିଡ଼ ଅଛନ୍। ବୋଲ ବମ୍। Happy New Year. ଆଉ ଇନେ ବି ଆମର ସେ ପାର୍ଟନର ରାକେ ଭେଟ ହେଇଯାଇଛୁ ଆଜକେ। ରୋଡରେ ଦେଖୁଛନ୍ ଆମର ପାର୍ଟନର ରାକେ। ତ ଆମର ସେ ପାର୍ଟନର ଦେଖି ପାରୁଥିବ। ଇନେ ଲାଇନ୍ ମାରଛନ୍, ମୁଇଁ ଜାନି ପାରୁଛେଁ, ଇମାନେ ବି ଲାଇନ୍ ମାରଛନ୍, ମୁଇଁ ଜାନିଛେଁ। ସେଟା ମନ୍ଦିର ନେକେ ପହଞ୍ଚି ଗଲୁ। ଆଉ ଇଟା ନତରାକେ ଯାଉଛୁଁ, ଇଟା ସେ କାଁ କାଁ କରସନ୍ ଯେ କର୍ମେ ପରେ ଇରା। ବଡ଼େ ବଡ଼େ ଅଜଗର ଦେଖାବ ଗାଇସ୍। ଏଖେନ୍ DSLR friend ଦେଖ, DSLR friend। Guys, ଆମର DSLR କେ ହରାବାର ନି ଗାଇସ୍। DSLR ଆମର ସମ୍ବଲପୁର ଫଟୋ ହେମୁ। ଆଉ ସୋ ଗାଇସ୍, ଏଖେନ୍ ଦେଖମା ଚଲ ବଡ଼େ ବଡ଼େ ମାଛ୍। ଆଉ ବଡ଼ ବଡ଼ ମାଛ୍ ଦେଖମା ଚଲ, ଜଲଦି ଯାଉଁ। ଏ ମାଛ୍ ବହୁତ ଥିବା, ଚଲ ନା ଦେଖବୁ। ଆଉ ଦେଖି ପାରୁଥିବ, ଏଟା ସେ ବକ୍ର ମନ୍ଦିର କହେସନ୍, ମାନେ ମନ୍ଦିର ଟିକେ ଚଢ଼ା ଅଛି। ମାରବୁ ତଲେ। ନି ମାରବାର ପୁରୋ। ଏ ଥରେ ଘିନମା, ମାଛ୍ ଖୁଆମା ବେ ଦେ। ଲଡୁ ନି ହବ, ମାଛ୍ ଖୁଆମା ଘିନ। ଏ, 10 ଟଙ୍କା ଧରଛେ କାଁ ବୋ? ତ ଗାଇସ୍, ଇଟା ଲଡୁ ଘିନମୁ ଏଖେନ୍। ଲଡୁ ଘିନମୁ, ଟିକେ ଟିକେ ସଭେ। ଗୁଟେ ଆନ୍ ନା, ଗୁଟେ। 10 ଟଙ୍କା ଧର। ଗୁଟେ ଧର। କେନ୍ଟା? ହେଟା? 10 ବାଲା ଧର, 10 ବାଲା, 10 ବାଲା ଧର। ହଁ, ଦେ ଧର। 10 ଟଙ୍କା। ତ ଗାଇସ୍, ଇଟା ଲଡୁ ଘିନି ପକାଲୁ ଆମେ, ମାଛ୍ ଖୁଏଇ କାଜେ। ମାଛ୍ ଏରା ବଡ଼ ବଡ଼ଟା ଥିମେ ଦେଖମା ଆଜୁ। ନା, ସବେ। ଦଉଛନ୍ ଦେଖ। ଗାଇସ୍, ଏଖେନ୍ ଆମେ ଡୁଙ୍ଗା ଥି ବସ୍ମୁ କହୁଛୁଁ, ସେ ପାର୍ ଯିମୁ ନଏଦର। ଟିକେ ବସ୍ମୁ କହୁଛୁଁ। ନଏଦର ସେ ଫାଲ୍ ଯିମୁ ଇଟା ଏଖେନ୍। ସେ ଫାଲ୍କେ ଯିମୁ କହୁଛୁଁ ଟିକେ ଟିକେ। ଲେକିନ୍ କେତେ ଟଙ୍କା କହେବା ଏଖେନ୍, ଟୁଟାମୁ ଆଉ ଯିମୁ ସେ ପାର୍କେ। ଗାଇସ୍, ଦେଖି ପାରୁଥିବ ସେ ଜିଆଁ ଖୁବ୍ ସାରା ନିହା ବାହାରନ୍ ଟିକେ ରହ, କାହିଁ ହେଲା? ଆନି ଗୁଟେ ଖାଇସି। ନି ଖାଉ, ସେ ଜିଆଁ ଖୁବ୍ ସା, ଦେଖା, ଦେଖା, ଦେଖା। ଆସ ହୋ, ଖାଇବ ହେଲେ, ଜିଆଁ ଖୁବ୍ ସା। ଦେଖି ନି ପାରବାର୍ ପରେ ମାଛ୍ ଏରା। ତ ଗାଇସ୍, ପାଏନ୍ ଥି ଟିକେ ଦେଖି ନି ପାରବାର୍ ମାଛ୍ ଏରା। ସେ ଭିତର ଦି ଭାଗି ଦେନେ। ପଇସା ଦିଅ, ଇଆଡ଼େ ପଇସା ଦିଅ। ସୋ ଗାଇସ୍, ଇଟା ଏଖେନ୍ ଡୁଙ୍ଗା ଥି ଏଖେନ୍ ବସମୁ, ଆଉ ଏଖେନ୍ ଟିକେଟ୍ କାଟମୁ ଇଟା। ସୋ ଗାଇସ୍, ଦେଖି ପାରୁଥିବ ଡୁଙ୍ଗା ଅଛେ। ଏଖେନ୍ ଆମେ ଡୁଙ୍ଗା ଥି ବସମୁ, ସେ ପାର୍ ଯିମୁ। ଆଉ ହେଇଗଲାନ ଇଟା ଡୁଙ୍ଗା ବସେ କାଜେ ଜୁତା ଜୁତି ଖୁଲିକରା ରଖି ଦଉଛନ୍ ପିଲା ଏରା। ଆଉ ଇଆଡ଼େ ଛୋଟ ଛୋଟ ମାଛ୍ ଦେଖୁଛନ୍, ଦେଖ ଇଗରା। ଇଗରା ମାଛ୍ ଦେଖୁଛନ୍, ଇଗରା ଦେଖ। ଆଉ ଏନେ ବଡ଼ ବଡ଼ ମାଛ୍ ଅଛନ୍, ପାନି ଭିତରେ ଜନା ନି ପଡ଼ବାର୍। ଛୁଆ ଛୁଆ ମାଛ୍ ଅଛନ୍, ଜନା ନି ପଡ଼ବାର୍ ହୋ, ପାନି ଥିକେ। ଆମର୍ ଡୁଙ୍ଗା ପଲେଇ ଆଇଲା, ଏଖେନ୍ ଏଥି ବସମୁ, ଇଗରା ଉତୁରମା ହେଲେ। ଇଟା ଆମର୍ ଟ୍ରିପଟା ଯିବା ଏଖେନ୍ ଏଥିକେ। ଜଲଦି ଜଲଦି ଉତର, ଆମେ ବସମୁ ଏଖେନ୍। ଆମର୍ ପିଲାରେ ଚଘି ଗଲେ, ଏଟା ସୁଟ୍ ପିନ୍ଧଲେନ। ଡୁଙ୍ଗା ଥି ବସି ଗୁଟେ ଅଲଗା ମଜା ଲାଗୁଛେ ଏଖେନ୍। ସନସେଟ୍‌ର ଦେଖି ପାରୁଥ କିଛି ବଢ଼ିଆ। ମସ୍ତ ମଜା ଲାଗବା ଏଖେନ୍। तो हमारा तीन नुबड़ा प्लेयर को कैसे हो रहे हैं इधर। ଆଉ ଡୁଙ୍ଗା ବସେ କେନ୍ତା ମଜା ଲାଗୁଛେ ପିଲେ? ଆଉ ଆମେ ତିନିଟା ଏଦି ବସିଛୁ। ଆଉ ଇଟା ଆମକେ କାଣା ଗୁଟେ ପିନ୍ଧେଇ ଦେଇଛନ୍ ଯେ ବଢ଼ିଆ ବଢ଼ିଆ ଲାଗଲାନ। ପୁରା ଡବା ଭିତରେ ଢୁକି ଯାଇଛେ ଲେଖେ ଲାଗୁଛେ ତ ତିନିଟା। ଚଷମା ଟିକେ ପୋଦି ଖୁବ୍ ଲାଗଲା। କାଁ ଉଠଲା ତମେ? ବସ, ବସ। ଠିକ୍ ତ ବଇଛ, ଫେର୍ ଉଠୁଛ କାଁ ଲାଗି? ତାନୁ ଆମର ନାଉରିଆ ଭାଇରେ ଚଲାଲେ ଆମର ଡୁଙ୍ଗା। ଚଲଲା ରେ ଭାଇ ଆମର ଡୁଙ୍ଗା ଇଟା। ହେ ବୁବା ଖତରା କହୁଛେ ନା। ଗାଇସ୍, ଆମର ଇଟା ଡୁଙ୍ଗା ଚଲଲା। ଆଉ ଆଗଡ଼ି ଡୁଙ୍ଗା ଯାଉଛେ। ବଢ଼ିଆ ଲାଗୁଛେ ଆକ୍ଚୁଆଲି। ଗାଇସ୍, ଫାଇନାଲି ନଦୀର ସେ ପାଲ୍ ନୁ ଇ ପାଲ୍‌କେ ପହଞ୍ଚି ଗଲେ, ଦେଖି ପାରୁଥିବ। ପହଞ୍ଚି ଗଲୁ, ଇଟା ଏଖେନ୍ ମନ୍ଦିର ନିକେ ଯାଉଛୁ। ହଁ। ମାନେ ଦରମାଟା ଭଲସେ ନି ମିଲବା। ଆମର ପୁଲିସ ମାମୁ ଦୁକାନ ବଇଛନ୍, ଦେଖି ପାରୁଥିବ। ନି ପୁଷାବାର ନା ତାଙ୍କେ ଦରମାଟା। ଆଉ ଏଖେନ୍ ଇଟା ମନ୍ଦିର ପାଖେ ପହଞ୍ଚି ଗଲୁ, ବଡ଼ ଶିବ ମହାପୁରୁଷ। ଏ ବଜରଙ୍ଗ ବଲି। ଇଟା ଉମା ଧୁମା। ଓ, ଇଟା କାଲି ଭଗବାନ, ହଁ। ଓ, ଶିବ ଭଗବାନକେ ମାଡ଼ିଛନ୍, ଚାଲ ଦେଖବୁ। କାଲି ଭଗବାନ। ହଁ, କାଲି ଭଗବାନ ଶିବ ଭଗବାନକେ ମାଡ଼ିଛନ୍। କାଲି ଭଗବାନକେ ମାରିଛନ୍। କାଲି ଭଗବାନ ଶିବ ଭଗବାନକେ ମାରିଛନ୍। ହଁ, ଏଇଟା। ତ ଦେଖି ବର୍ତ୍ତମାନ କାଲି ଭଗବାନ କେଡ଼େ ବଡ଼ଟା ପୁରା। ଏଇଟା ସେ ମାଛ କାଟୁଥିଲା, ଏଇଟା ପଥର ଥିଲା, ଦେଖି ପାରୁଥିବ ଆଦି। ଏଇଟା ମାଛ କାଟୁଥିଲାଟା। ପଥର ହେଇଯାଇଛି ମାଛ କାଟତେ କାଟତେ। ମାଛ କାଟୁଥିଲା, ପଥର ହେଇଯାଇଛି ବେଡ଼ି। ଏଇନେ କାଲି ଭଗବାନ ଶିବ ଭଗବାନ କେନେ ମାରିଛନ୍। ଇଆଡ଼େ ଆମର ଗଣେଶ ମହାପ୍ରଭୁ ଦେଖି ପାରୁଥିବ, ଏତେ ବଡ଼େ କାଲି ମନ୍ଦିର। ଶିବ ଭଗବାନ ଅଛନ୍। ପାରୁଥିବ, ଆମେ ଏଇଟା ସେ ମନ୍ଦିର ପାଖକୁ ପଲେଇ ଆସିନୁ, ଏଇଟା ପାହାଡ଼ ନେ ଅଛୁଁ। ଆଉ ଏଇ ପାହାଡ଼ ଉପରେ ଆମେ ଫଟୋ ଫୁଟା ଟିକେ ହେମୁ ଏନକା, ଦେଖି ପାରୁଥିବ। मुझे भी थोड़ा यूट्यूब में छोड़ देना, मैं बाहर हो जाऊंगा, थोड़ा दिखा दे मेरे। इसको थोड़ा देखना, ये हमारा बॉडीगार्ड है, जिम वाला मास्टर है, बहुत जिम करता है। ବହୁତ ବଢ଼ିଆ ଲାଗୁଛେ ଆଜ୍ ଇନେ ଆସିକି ବୁଲି କାଜି। ଏଖେନ୍ ଗଲେ ସମଲେଇ ମନ୍ଦିର ଯିମୁ ଡାଇରେକ୍ଟ। गाइस, मेरे को सब्सक्राइब कर देना। मेरा यूट्यूब चैनल का नाम है केशव कुमार, ठीक है? ଫାଇନାଲି ଇଟା ସମଲେଇ ମନ୍ଦିର ପହଞ୍ଚି ଗଲୁ ସମ୍ବଲପୁରର, ଦେଖି ପାରୁଥିବ। ଏଥର ବହୁତ ସୁନ୍ଦର ସଜେଇ ଦେଇଛନ୍। ଆଉ ଆମର ପିଲା ଏଟା ଫଟୋ ଫୁଟା ବନାଲେନ। ଆଉ ଏଥର ଲାଇଟ୍ ଫାଇଟ୍ ଲଗେଇକରା ପୁରା ବହୁତ ବଢ଼ିଆ ସଜେଇ ଦେଇଛନ୍ ଲାଇଟିଂରେ ପୁରା। ଭଗବାନର ମନ୍ଦିରଟା ହେନେ ଅଛେ, ମନ୍ଦିର ନେକେ ଯିମା ଏଖେନ୍। ଆଉ ପିଲେ ବୁଲି କାଇଁ କେନ୍ତା ଲାଗୁଛେ ତମେ କହ ତ? ଦେଖ ମତେ ଟିକେ ଦେଖ, ବୁଲି କାଇଁ କେନ୍ତା ଲାଗୁଛେ ଆଜ୍? ଗାଇସ୍, ସକାନୁ ବୁଲୁଛୁ, ଭୋକ୍ ଲାଗୁଛେ, କେରେଛୁ, ପଛେ ଗଲା ହେଲେ ଖାଏମୁ। ଖାଏମୁ, ଆଉ ଘର୍ ଯିମୁ। ଘର୍ ଯିମୁ। ଦେଖାଯିବା ଘର୍ ଗଲେ। ସମଲେଇ ମନ୍ଦିର ଆଇଛୁ, ପୁରା ବହୁତ ଖୁସି ଲାଗୁଛେ, ବଢ଼ିଆ ବହୁତ। ଦେଖି ପାରୁଥିବ, ପୁରା ଲାଇଟ୍ ଲଗେଇକିରା ପୁରା ବହୁତ ଖତରା ବନା ହେଇଛେ। ଜୟ ମା ସମଲେଇ। ତ ଗାଇସ୍, ଦେଖି ପାରୁଥିବ ଗାଇସ୍, ଇଟା ଆମର ବଡିଗାର୍ଡ ବାବୁ। ବନ୍ଧ ଗାଧମା ପରେ ବନ୍ଧ ନେ ଗାଧି ଗାଧି ମନ କରୁଛେ। ଆଉ ଇଆଡ଼େ ବନ୍ଧ ବନେଇଛନ୍, ବଢ଼ିଆ ଏଥର ବନେଇଛନ୍ ନା ଭିଉଟା। ଫୁଲ୍ ହେଇଗଲା। ଆଉ ଏଠାନେ ମାନେ ଫଟୋ ଫୁଟା ସୁଟ୍ ଚାଲିଛେ ଆମର। ଆଉ ବହୁତ ଜଲ୍ଦି ଘରକେ ଭାଗମୁ ଏଖେନ୍। ମୋକେ ଯେଇ ମନ ନି ଲାଗବାର ଆର୍, ମୁଁ ରହିଯିବି ଏଖେନ୍। ଆଉ ଏଟାକେ ଏଖେନ୍ ଛାଡ଼ି ଦେମୁ ପରେ ରହିଯା, ତାର ବାଇକ୍ ଛାଡ଼ିକିରା ଭାଗମୁ। ଆଉ ରହିଯିବା।